ସମ୍ବଲପୁରୀ ଭାଷାକେ ଭଲ୍ ପାଉଥିବାର ମୋର୍ ଦାଦା, ଭାଇ, ବହେନ୍ ମାନଙ୍କୁ ମୋର୍ ଜୁହାର୍। ଭିଡିଓରେ କେହି ବି ନୂଆ ଅଛନ୍ ବୋଇଲେ ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବେ। ଆଜିର୍ କଥାନି, ତିନ୍ଟା ଠକ। ଗୁଟେ ଗାଁନେ ଗୁନିଆ ବୁଢ଼ା ଗୁଟେ ଥିସି। ଥରେ ଗୁଟେ ଘର୍କେ ବଲା ଟଲା କରି ଯାଇସି ଯେ ଛେଲ୍ ପଟେ ଦେସନ୍। ସେ ଛେଲ୍କେ ଖନ୍ଦେ ମୁଇଁ ବୁଢ଼ା ଆସୁଥିସି। ଆସୁ ଆସୁ ବାଟେ ନିଛାଟିଆ ଜାଗାଟେ ପଡ଼୍ସି। ଦୁଇ ଆଡ଼କେ ଗଛ୍ ପତର୍ ବୁର୍ଲି ହେଇଛେ। ସେଆଡ଼ୁ କରି ତିନ୍ଟା ଠକ ଆସୁଥିସନ୍। ସେମାନେ ଅଗ୍ଦୁରୁ ଦେଖସନ୍ ଯେ ବୁଢ଼ା ଗୁଟେ ଛେଲ୍ ପଟେ ବୁଇଁ ଆସୁଛେ। ଠକମାନେ ଠରାନରା ହେଇ କହେସନ୍, "ଇମନ୍ ଖୁଜୁଥିଲା ଯାହା, ଆଜି ପରାପତ୍ ହେଲା ତାହା। ଦେଖୁଛ ତ ଭାଇମାନେ, ବୁଢ଼ା କେନ୍ତା ଲୁସ୍କୁଲୁସା ଛେଲ୍ଟେ ଧରି ଆସୁଛେ। କାହିଁ ଦିନୁ ପରେ ଖାସି ମଉସ୍ ଟିକେ ନାଇଁ ହେବାର୍। ଆମେ ତ ଠକ ମାନକର୍ ମହା ଠକ। ଆମର୍ ଆଏଁଖ୍ ଆଗର୍ନୁ ବୁଢ଼ା କେନ୍ତା ଛେଲ୍ଟା ନେଇ ପଲେଇ ଯିବା" ବୋଲି ତିନ୍ଟା ଠକ ଟୁପୁର୍ ଫୁସୁର୍ ହେସନ୍। ଆର୍ 10 ହାତେ ଗୁଟେ, 20 ହାତେ ଗୁଟେ ଗଛର୍ ଆଡ଼େ ଲୁକି ଠିଆ ହେସନ୍। ଗୁନିଆ ବୁଢ଼ା ଛେଲ୍କେ ବୁଇଁ ପହେଲା ଠକ ପାସ୍କେ ଯେନ୍ତା ଆଇସି, ପହେଲା ଠକ କହିସି, "ବୋବା ଜୁହାର୍, କାହିଁ ଯାଉଛ? ଆର୍ ଇଟା କାଣା ଗୁଟକେ ବୁହିଁ ନେଉଛ?" ଗୁନିଆ ବୁଢ଼ା କହିସି, "କାହିଁ ଯାଉଛେଁ? ଘର୍କେ ଯାଉଛେଁ। ଆର୍ ଦେଖା ନାଇଁ ପାଏବାର୍, ଛେଲ୍ ପିଲାଟେ ବୁଇଁ ନେଉଛେଁ।" ପହେଲା ଠକ କହିସି, "କାଏଁ କଥା କହୁଛ ହୋ ବୋବା, ମୋର୍ ଆଏଁଖ୍ ଦୁଇଟାକେ ଫୁଟେଇ ଦେଉଛ। ଇ କୁକୁର୍ ଗୁଟେ ବୁଇଁ କରି ଛେଲ୍ ପଟେ ବୁଇଁ ନେଉଛେଁ କହୁଛ।" ଗୁନିଆ ବୁଢ଼ା ରିସ୍ମି ହେଇ କହିସି, "କାହିଁର୍ ପାଗଲ୍ ଲୋକ୍ ମୋର୍ ହାବଡ଼େ ପଡ଼ିଛି, ଛେଲ୍ ପଟ୍କେ କୁକୁର୍ ବୋଲି କହୁଛେ" ବୋଲି ସାରି ହେଇକରି ଟୋରୋ ଟୋରୋ ଆଗ୍କେ ଚାଲ୍ସି। ବନେ 10-15 ହାତ୍ ଯାଇଛେ କି 2 ନମ୍ବର ଠକ କହିସି, "ବୋବା ଜୁହାର୍, କାହିଁ ବାହାରିଲ? ଆରେ ଏ ବୁଆ, ଇଟା କାଣା ଗୁଟେ ବୁଇଁଛ?" ଗୁନିଆ ବୁଢ଼ା ଖୋରୋ ଖୋରୋ ହେଇ କହିସି, "କାହିଁ ଯିମି, ଘର୍କେ ଯାଉଛେଁ। ଆର୍ ତୋର୍ ଆଏଁଖ୍ କାଏଁ ଫୁଟି ଯାଇଛେ, ଦେଖା ନାଇଁ ପାଏବାର୍, ଛେଲ୍ ପଟେ ବୁଇଁ ନେଉଛେଁ।" 2 ନମ୍ବର ଠକ କହିସି, "ମୋର୍ ଆଏଁଖ୍ କାଏଁ ହେଲା ଫୁଟ୍ତା ହୋ, ତମର୍ ଆଏଁଖ୍ ଫୁଟି ଯାଇଛେ। ଶଲା ହେ କୁକୁର୍ ପଟ୍କେ ବୁଇଁ ଛେଲ୍ ବୁଇଁଛେଁ ବୋଲି କହୁଛ।" ବୁଢ଼ା ନାଇଁ ଶୁନ୍ଲା ଏନ୍ତା ହେଇ ତର୍ ତର୍ ଆଗ୍କେ ଯାଇସି, ଆର୍ ଟିକେ ଥେବି ଭାବ୍ସି, ଗୁଟେ ଛାଡ଼ି ଦୁଇଟା ଲୋକ୍ କହେଲେନେ, ସତେ କାଣା ସେ ଲୋକଟା ମତେ ଛେଲ୍ ନିଅ ବୋଲି କୁକୁର୍ ଦେଇ ଦେଇଛେ କହି ଖନ୍ଦେ ବୁଇଁଲା ଛେଲ୍କେ ଉତରେଇ କରି ଦେଖ୍ସି ଯେ ଲୁନ୍ଦଲୁନ୍ଦା ଛେଲ୍ଟେ ମେଁ ମେଁ କରୁଛେ। ବୁଢ଼ା ପଛକେ ଉଲ୍ଟି କହିସି, "ଇ ଦିନ୍ ବେଲେ ଶଲେ ମଦ୍ ଗଞ୍ଜେଇ ଖାଇ ଭରମି ମରୁଛନ୍। କେଡ଼େ ସୁନ୍ଦର୍ ଛେଲ୍ ପଟେ ବୁଇଁ ନେଉଛେଁ, କୁକୁର୍ ବୁଇଁ ନେଉଛେଁ ବୋଲି କହୁଛନ୍। କାଣା କରବ ଆଜିକାଲିର୍ ଲୋକ୍କେ" କହି ଫେର୍ ଥରେ ଛେଲ୍କେ ବୁଇଁ ଆଗ୍କେ ଚାଲ୍ସି। ଏନ୍ତା ଖଣେ ଦୂର୍ ଯାଇଛେ କି 3 ନମ୍ବର ଠକ କହିସି, "ବୋବା ଜୁହାର୍, କାହିଁ ଯାଉଛ? ଆରେ ଏ ବୁଆ, କାଏଁ ହେଲା ଇ କୁକୁର୍ ଗୁଟକେ ଖନ୍ଦେ ବୁଇଁ କରି ନେଉଛ? ଇ ଲୋକ୍ ଦେଖଲେ କାଣା ଭାବବେ?" ବୁଢ଼ା କିଛି କଥା ନାଇଁ କହେ, ଆଏଁଖ୍ ଢେଲ୍ ଢେଲ୍ କରି ଦେଖିନେସି। ଆର୍ ଖଣେ ଦୂର୍ ଯାଇ ଭାବସି, ଗୁଟେ ଲୋକ୍ ଭେଲ୍ ଠକଲା, ଦୁଇ ଲୋକ୍ ଭେଲ୍ ଠକଲା, ତିନ୍ ତିନ୍ ଲୋକ୍ କେନ୍ତା ଗୁଟେ କଥା କହେବେ? ଇଟା ସେ ରାଢ଼େନ୍ ପେତେନ୍ଟା ଭେଲ୍ ମତେ ଖାଏବାର୍ ଲାଗି ମୋର୍ ଖନ୍ଦ୍ ଉପରେ ବସି ମୋର୍ ସାଙ୍ଗେ ଯାଉଛି କହି ଡରର୍ ମାଡ଼େ ଛେଲ୍ ପିଲାକେ ଆଦ୍ରି ଦେଇ ଭଗୁଆ ସକଲି ଏକା ନିଶ୍ୱାସେ ପଲାସି। ତିନ୍ଟା ଠକ ଟପ କରି ଛେଲ୍କେ ଧରି ନେଇ ମାହଲିଆ ପାଏଲେ ମହରା ଖାଏଲା ଏନ୍ତା ମହା ସୁଖେ ଭୁଜି କରସନ୍।